ଆସ ଯିମା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଏବେ ଟାଇମ୍ ହେଇଗଲାନ 6:31 ସକାଲୁ। ଆଉ ଆମେ ସକାଲୁ ଆଜି 4:30ରୁ ଉଠିକରି ତାମାନେ ରେଡ଼ି ହଉଛୁଁ ଯିବାର୍ ଲାଗି ମ୍ୟାରେଜ୍‌କେ। ଆମର୍ ନିନି ବି ହେଇଗଲାନ ରେଡ଼ି। ଆମର୍ ନିନି ସାଙ୍ଗେ ଆମେ ମ୍ୟାଚିଂ ମ୍ୟାଚିଂ ନା ନିନି, ମ୍ୟାଚିଂ ମ୍ୟାଚିଂ କରିଛୁଁ। ଆଉ କିଏ କିଏ, ଆରେ ଆମ ଅର୍ଚ୍ଚନା ବି ଆସିଛେ ଯିବାର୍ ଲାଗି। ଯିମୁ ମ୍ୟାରେଜ୍‌କେ, ସେ ବି ରେଡ଼ି ହଉଛେ ଏବେକା। ଆଉ ଦେଖୁନ୍ ସେପଟେ କିଏ କିଏ ରେଡ଼ି ହେଲେନ। ଆନେ ଦେଖିଯିମା। ସମସ୍ତେ ନାଇଁ ରେଡ଼ି ହେଇ ସାରବା ତାହେଲେ କେଁ? ଆମେ ରେଡ଼ି। ଲେଉଡ଼ି ବି ଯିବେ କେ? ଚାଲ, ଚାଲ, ତମକୁ ବି ନମୁ, ଚାଲ। କେନ ବାହାରି ସାରିଲନ ବାହାରି? ଚାଲ, ଚାଲ, ଯିମା, ଚାଲ। ବୁବୁ, ତୁଇ ଯେ ରେଡ଼ି ହେଲୁ ନା? ରାଜ, ରେଡ଼ି ହେଲୁ? କେହି ରେଡ଼ି ନାଇଁ ହେବାର୍ ତାହେଲେ କାହିଁ ଯିବୁ? ଆମର୍ ନିନି ଯେ, ମାନେ, ସେ 5 ବଜେରୁ ହିଁ ରେଡ଼ି ହେଇ ସାରିଛେ, ଆରୁ ବୋର୍ ହେଇ ସାରଲାନ ଘରେ ରହି ରହି, ଯାଉଁ, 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 ଯାଉଁ ସେ କହୁଛେ। ହେଲେ କାଁ କରମା, ବାକି ମାନେ ତ ରେଡ଼ି ନାଇଁ ହେଇ ସାରବା, ନାଇଁ ରେଡ଼ି ହେବାରେ ମା। ହଁ, ସମସ୍ତଙ୍କୁ ଅଟକି କରି ସିନା ଯିମା। ହଁ? ସେ 5 ବଜେରୁ ତାମାନେ ରେଡ଼ି ହେଇ ସାରଲାନ ବୋଇଲେ ସେ ଏନ୍ତା ହେଇଯାଉଛେ ଏବେକା। ଯିମା, ଯିମା। ଚାଲ ଯିମା, ସମସ୍ତଙ୍କୁ ଜଲଦି ଜଲଦି ରେଡ଼ି ହୁଅ କହେମା, ଚାଲ। ଆମର୍ ରାଜଟା ବାହାରି ସାରିଛେ, ନାଇଁ ରାଜ? ରେଡ଼ି? ପୁରା ରେଡ଼ି? ଚାଲ, ଅନ୍ୟମାନଙ୍କୁ ଡାକମା। ବାହାରିଲାନ? ହଁ? ହେଲା? କିଏ ନି ବାହାରବାର୍ ତାଲି? କାଁ କରୁଛ ସେ? ବାବୁ, ତୁଇ ରେଡ଼ି ହେଲୁ ନ? ହଁ? ଇଆଡୁ। ବାବୁ, ଆମେ ଯିମା? ହଁ? ବାବୁ ରେଡ଼ି ହେଇ ସାରଲାନ। ଆର୍ ଅନ୍ୟମାନେ ନାଇଁ ରେଡ଼ି ହେଇ ସାରବାର୍ ନାଇଁ? ହେଲାନ? ଏ ଗାଡ଼ିରେ ବୁଲେ ନାଚମା। ପିହୁ। ଏ ଆମେ ଗାଡ଼ିରେ ଯିମା, ମାନେ ବାଇକରେ ଯାଉଁ। ନାଚି ନାଚି ବକ୍ସ ଲଇ ନାଚମା। କାଲିଠୁ ମାନେ ସମସ୍ତେ ରେଡ଼ି ହଉଛନ୍ ଯେ ଆଜି ତକ୍ ସକାଲ ତକ୍ ବି କେହି ରେଡ଼ି ନାଇଁ ହେଇ ସାରବାର୍। ଏବେ ତକ୍ ତାର ମାନେ ନେଲ୍ ପଲିଶ ଲଗା ଚାଲିଛେ, କାର ଜୁତା ପିନ୍ଧା ଚାଲିଛେ। ଚାଲ ଜଲଦି ଜଲଦି। ଭୁଗା ଭୁଗି ଲଦି ଦେମି ବୋଲିକି ସେଟା ଡାକି ଯେ କେନ୍ତା କରି ହେନେ ଅଛି। ଦାଦାକେ କହିଦେ ଭୁଗା ଭୁଗି ଲଦି ଦେ। ନାଇଁ, ନାଇଁ, ଥାଇ ନାଇଁ, ମୁଇଁ ଆଉଛେ। ଫାଇନାଲି ସମସ୍ତେ ବାହାରି ସାରଲେ, ଆଉ ଏବେକା ବାହାରକେ ଆଇସଛନ୍, ତାମାନେ ଗାଡ଼ି ପାଖକେ, ଆଉ ଲଦା ଲୁଦି ସବୁ କରୁଛନ୍, ଭୁଗା ଭୁଗି, ସେ ଲିଆ ଭୁଗା ସବୁ ଯେନ୍ ନିଆ ହେସି ଯାହା ଯାହା ସବୁ ଲଦା ଲୁଦି କରୁଛନ୍। ଆଉ ଏବେ ତାମାନେ ଏଇଟା ବାହାରେ ହିଁ ଅଛୁଁ ସମସ୍ତେ। ବାହାରି କରି ଯିବାର୍ ଲାଗି ଭାଞ୍ଜି ଘରକେ। କେତେ ସକାଳୁ ଏକା ରେଡ଼ି ହଉଥିଲେ, ହେଲେ କେହି ବି ରେଡ଼ି ନାଇଁ ହେଇପାରୁଥିଲେ, ଏତେ ଲେଟ୍ କରିଦେଲେ। ତାମାନେ ଟାଇମ୍ ଫିର୍ ବି 7:30, ଇନୁ ଆମକୁ ବାହାରୁ ବାହାରୁ ହିଁ 7:30 ହେଇଗଲା। ମାନେ ଆଗରୁ ଯିମା ବୋଲୁଥିଲୁ, ଫିର୍ ବି 7:30 ହେଇଗଲା, ରେଡ଼ି ନାଇଁ ହେଇପାରିଲେ ସମସ୍ତେ। ଏଇଟା ତାପରେ ଏଇଟା ଖମଶ୍ରୀପାଲି ପେଟ୍ରୋଲ ପମ୍ପକେ ଆଇଛୁଁ, ମାନେ ଗାଡ଼ିରେ ତେଲ୍ ଟିକେ ପକାବାର ଥିଲା, ତ ଏନିକେ ଆଇଛୁଁ ଏଇଟା ଏବେକା। କେତେ ବସିଛୁଁ ଦେଖୁନ୍ ଗାଡ଼ିରେ, ତାର ତାର ଉପରେ ପୁରା ଫୁଲ୍ ହେଇଯାଇଛୁଁ। ଫିର୍ ବି ବାଇକରେ ଗଲେ ନାନୀ ଆଉ ଦାଦା, ଫିର୍ ବି ଏତେ ଫୁଲ୍। ଏଟା ନାନୀ ଘରକେ ପହଞ୍ଚିଲୁ ଏବେକା। ଆଉ ମାମୁଁ ଘର୍ ବୋଲିକରି ସେମାନେ ତାମାନେ ଗୋଡ଼୍ ଧୁଇମୁ ଆଉ ଘରକେ ନେମୁ ବୋଇଲେ। ବାକି ମଉଲା ଭାତଟା ବଡ଼ଦାଦା ଆନି ସାରିଥିଲେନ ଆଗରୁ ସକାଲୁ ସକାଲୁ। ବାକି ସମସ୍ତଙ୍କୁ ଏଟା ଗୋଡ଼୍ ଧୁଇ କରି ହିଁ ମାମୁଁ ଘରର୍ ପଠା, ମାନେ ଘରକେ ଆନମୁ ବୋଇଲେ, ଆଉ ଏଟା ଜାଗର ଜାଲୁଛନ୍। ନମସ୍କାର। ନମସ୍କାର। ମାଉସୀ। ଏବେ ଆସିକରି ସମସ୍ତଙ୍କର ନାସ୍ତା ନାସ୍ତି ସରିଗଲାନ, ଟିଫିନ ଖିଆ। ଆଉ ଏଇନା ସମସ୍ତେ ବସିଛୁ। ବାହାରେ ତ କେନ୍ତା ରେନୁ ବେଶୀ ଖାଇଲେ, ଯାଇଥିଲେ ଘର ଭିତରକେ ଖାଇ ବସିକରି। ଆମେ କମ୍ ଖାଇଲୁ ଯେ ବାହାରେ ଏକା ଖାଇଲୁ। ମାନସୀ ବି ବେଶୀ ଖାଇଲା କାଏଁ ସେ? ନାଇଁ, ନାଇଁ, ମୁଇଁ ନାଇଁ ଖାଇଲି। ମୁଇଁ ନାଇଁ ଯିବି ଭିତରକେ। ହଁ, ଘର ଭିତରେ ଗଲ। ସବ୍ ଇନା ବସିଛୁ। ଆମର ବାବୁ କାଲିନୁ ଆସଲାନ, ଏଇନେ ବହୁତ କାମ କଲାନ ନା ରେ ବେଟା? ହାଁ? କେତେଟା କାମ କଲାନ ନାନୀ? ବାବୁ, କାଲିନୁ ଆସିକରି। କେତେ କାମ କରିଛେ, ଯିଏ କରିଛେ। ପ୍ୟାକେଟ ପ୍ୟାକେଟ ମାନେ ସବୁ ବନେଇଛେ ନା ରେ ବେଟା? କୁନୁ ମୁନୁ। କୁନୁ। ସେ ଯେ ମେହେନ୍ଦି ଲଗଉଛନ୍ ଏଇନା ବସିକରି। ଧୀରେ ଧୀରେ ଯିମା, ନାହେଲେ ପଡ଼ିଯିମା ସିଧା ନଦୀ ଭିତରେ ଗୋଡ଼ ଗଡ଼ି କରି। ଇଆଡ଼େ। ସାଇଡ୍ ରୁ ଉତରିମା। ଇନା ଉତରିଲା ଜାଗାରେ ବି କେତେ କଚଡ଼ା ପକଉଛନ୍। ଧୀରେ ଧୀରେ ଆସ, ଧୀରେ ଧୀରେ ଆସ। ନଦୀ କେତେ ପାଖେ, ସାଙ୍ଗେ ସାଙ୍ଗେ ନଦୀ କେତେ ଦୂରିଆ ବୋଲୁଥିଲେ। ଏ ଡଙ୍ଗା ବି ଅଛି। ନଦୀରେ ବଢ଼ିଆ ଲାଗୁଛେ ନେ ଡଙ୍ଗା। ଏ ବୁଗୁଆ, ଆମ ନିନିକେ ଆନିଥିଲେ ନଦୀ ଦେଖିତା, ସେ ତ କେନେ ରହିଗଲା। ଏଟା ଏନିକେ ପାନି ପଲଟେଇ ଆଇଛନ୍। ଆମେ ନଦୀ ଆଡ଼େ ଏଟା ବୁଲି ଆଇଛୁ। ଇଆଡ଼େ ଦେଖ, ଅର୍ଚନା, ରିନୁ, ମାନସୀ। ଭିଡିଓ କରୁଛେ। ଏ କେତେ ଭିତରକେ ଯାଇକରି ଗାଧୁଛନ୍। ହେତେ ନ? ଆମକୁ ନାଇଁ ଦିଅନ୍ ମିଠା, ସେମାନେ ଖାଇବେ। ଏବେ ପାନି ପଲଟେଇ କରି ଆସଲେ, ଆଉ ଇଟା ତାପରେ ଭାଞ୍ଜିକେ ମାନେ ତେଲ୍ ହଲ୍ଦି କାଣା କରବେ, ଆଉ ତାପରେ ବୁଝାବେ ଆଉ ରେଡି କରବେ ମ୍ୟାରେଜ୍ ଲାଗି। ଏଟା ତାପରେ ସେ ଜାତି ବାଲେ, ଜାତିର ସାତ ଜଣ, ମାନେ ଯିଏ ଯିଏ କି ପାଏନ୍ ପଲଟେଇ ଯାଇଥିଲେ, ସେମାନେ ପାଏନ୍ ପଲଟେଇ କରି ହେଟା ଆସଲେ। ଆଉ ତାପରେ ଗନ୍ସା ଗୁନ୍ସି ସବୁ କଲେ। ଆଉ ଗନ୍ସି ସାରିଲା ପରେ ଏଇଟା ଭାଞ୍ଜିକେ ତାପରେ ଏଇଟା ହଲ୍ଦି ଲଗଉଛନ୍। ଦେଖ ରେ ଫୁଲ୍ ଗଜରା ବାଲି, ଏ ଦେଖ ଫୁଲ୍ ଗଜରା ବାଲି କେ କେଡ଼େ ଫୁଲଟେ ଲଗେଇଛେ, ଗୁଲାପ ଫୁଲ, ଗୁଲାପ ଫୁଲ। ହଁ? ଘର ଲଗେଇ ଦେ ଟିକେ। ହଲ୍ଦି ଲଗା। ଦୁଲହନ। ଦେଖ, ଦୁଲହନ କେ ପିନ୍ଧା ଚାଲୁଛେ, ହଲ୍ଦି ଲଗା ପିନ୍ଧାବାର ନାଇଁ। ମୁଇଁ ଇହାଦେ କାଁ କରମି? ହେଲା? ହେଇ ତ? ଇଆଡ଼େ, ଇଆଡ଼େ। ସେମାନେ ଉଠେ ସାର। ଇଆଡ଼େ ଆସ। ଇଆଡ଼େ ଆସ। ସ୍ନିଗ୍ଧା। ଏ ଲେଫ୍ଟ ସାଇଡ୍। ଯିମା, ଯିମା। ଟାକି ଦେ, ଟାକି ଦେ, ଟାକି ଦେ।